ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ଜୁଆନ ବର୍ଗର ସପନ ସାକାର କରବାର ଦିଗେ ରୋଜଗାର ମେଲା ଗୁଟେ ବରକସ୍ ଜରିଆ, କହେଲେ ପ୍ରଧାନମନ୍ତ୍ରୀ। 17 ନମ୍ବର ରୋଜଗାର ମେଲାଥି ବାଣ୍ଟଲେ 51,000ନୁ ଏତକା ନିଯୁକ୍ତି ପତ୍ର। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏଜ୍ ଥିଲା ନାମାଙ୍କନ ପ୍ରତ୍ୟାହାରର ଶେଷ ଦିନ, 14 ଜଣକର ପ୍ରାର୍ଥୀପତ୍ର କାଏମ। ପୋଲିଓ ରୋଗ ବାବଦେ ଲୁକ୍କୁ ସଚେତନ କରବାର ଲାଗି ଆଏଜ୍ ପାଲନ ହେଉଛେ ବିଶ୍ୱ ପୋଲିଓ ଦିବସ। ଆଉର୍ ବଙ୍ଗୋପସାଗରନ ଆଏବା ସୋମବାର ଦିନ ବାତ୍ୟାଥି ବଦଲିବା ଅବପାତ। ଆଏବା 7 ଦିନ ତକ୍ ରାଏଜେ ଧୁକାଗଡ୍ଡି ସହିତେ ଲାଗି ରହେବା ଜବ୍ବର ବର୍ଷା। ଏଥର ପୂରା ଖବର। ଦେଶର ଜୁଆନ ବର୍ଗର ସପନ ସାକାର କରବାର ଦିଗେ ନିଯୁକ୍ତି ମେଲା ଗୁଟେ ବରକସ୍ ଜରିଆ ପାଲଟିଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀଠାନେ ହେଇଥିବାର 17 ନମ୍ବର ରୋଜଗାର ମେଲାକେ ସମ୍ବୋଧନ କରିକରି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍, ଗଲା କିଛି ବଛର ଭିତରେ 11 ଲାଖ୍ନୁ ଏତକା ଜୁଆନ ପିଲା ଟୁକେଲଙ୍କୁ ନିଯୁକ୍ତି ଦିଆଯାଇଛି। 2047 ବିକଶିତ ଭାରତ ସଂକଳ୍ପ ନେଇକରି ଗଲା 11 ବଛର ହେଲା ଭିନ୍ ଭିନ୍ କ୍ଷେତ୍ରଥି ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ ନିଆଯାଇଛି, ଯେନ୍ଥି ଜୁଆନ ପିଢ଼ିର ବହୁତଟେ ଅବଦାନ ରହିଛେ। ଜୁଆନ ବର୍ଗକେ ବରକସ୍ କରବାର ଉପରେ ସରକାର ଜୋର ଦଉଛନ୍। ବିକଶିତ ଭାରତ ସପନ ପୂରା କରିକରି ଦେଶର 3.5 କୋଟି ଜୁଆନ ପିଲା ଟୁକେଲଙ୍କୁ ନିଯୁକ୍ତି ଦେବାର୍କେ ସରକାର ଲକ୍ଷ୍ୟ ରଖିଛନ୍ ବୋଲି ପ୍ରଧାନମନ୍ତ୍ରୀ କହିଛନ୍। पिछले 11 वर्षों से देश विकसित भारत के निर्माण का संकल्प लेकर आगे बढ़ रहा है। इसमें सबसे बड़ी भूमिका हमारे युवाओं की है, आप सबकी है। आज रोजगार मेले युवाओं के सपनों को पूरा करने का माध्यम बन गए हैं। अकेले इन रोजगार मेलों के जरिए बीते कुछ समय में ही 11 लाख से ज्यादा नियुक्ति पत्र दिए जा चुके हैं। ଇ ଅବସରେ ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କେନ୍ଦ୍ର ସରକାରଙ୍କର ଭିନ୍ ଭିନ୍ ବିଭାଗଥି ନୂଆକରି ଚାକିରି ପାଇଥିବାର 51,000ନୁ ଏତକା ଜୁଆନ ପିଲା ଟୁକେଲଙ୍କୁ ନିଯୁକ୍ତି ପତ୍ର ବାଣ୍ଟିଛନ୍। ସାରା ଦେଶେ 40ଟା ଜାଗାନ ରୋଜଗାର ମେଲାର ଆୟୋଜନ କରାଯାଇଥିଲା। ଭୁବନେଶ୍ୱର ରେଲ୍ ଅଡିଟୋରିୟମଠାନେ ହେଇଥିବାର ରୋଜଗାର ମେଲାଥି କେନ୍ଦ୍ର ଆଦିବାସୀ ବ୍ୟାପାର ମନ୍ତ୍ରୀ ଜୁଏଲ ଓରାମ ଯୋଗ ଦେଇକରି ନିଯୁକ୍ତି ପତ୍ର ବାଣ୍ଟିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 127 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ସବକି ଯୋଜନା, ସବକି ବିକାଶ ଆଧାରିତ 2 ମିନିଟ୍ର ଗୁଟେ ଜନସଚେତନତା ସିନେମା ଆଏଜଠାନୁ ଦେଶର ସବୁ ସିନେମା ହଲ୍ନ ପ୍ରଦର୍ଶନ କରାଯାଉଛେ। ପଞ୍ଚାୟତିରାଜ ମନ୍ତ୍ରଣାଳୟର ସୂଚନା ଅନୁସାରେ ଆଏବା ମାସର 6 ତାରିଖ ତକ୍ ସିନେମା ପ୍ରଦର୍ଶନ କରାଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଜନଭାଗିଦାରୀ ଆର୍ ସରକାରୀ ଯୋଜନାମାନଙ୍କର ସମନ୍ୱୟ ଦୃଷ୍ଟିକୋଣ ଲକ୍ଷ୍ୟଥି ଇ ପଦକ୍ଷେପ ନିଆଯାଇଛି। ଆଏବା ଆର୍ଥିକ ବଛର ଲାଗି ପଞ୍ଚାୟତ ବିକାଶ ଯୋଜନା ପ୍ରସ୍ତୁତି ଦିଗେ ଇ ଜନସଚେତନତା ଅଭିଯାନ ଲୁକ୍କୁ ଧକାବା ବୋଲି ମନ୍ତ୍ରଣାଳୟ ତରଫୁ ଆଶା କରାଯାଉଛି। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏଜ୍ ନାମାଙ୍କନ ପତ୍ର ପ୍ରତ୍ୟାହାରର ଶେଷ ଦିନ ଥିଲା। ଖବର ଲେଖା ହେବାର ତକ୍ କେନ୍ସି ଭିଲ୍ ପ୍ରାର୍ଥୀ ନାମାଙ୍କନ ପତ୍ର ପ୍ରତ୍ୟାହାର ନାଇଁ କରି। ମୋଟ 19 ଜଣ ପ୍ରାର୍ଥୀପତ୍ର ଦାଖଲ କରିଥିବା ବେଲେ ଯାଞ୍ଚ ଉତ୍ତରୁ 14 ଜଣଙ୍କର ପ୍ରାର୍ଥୀପତ୍ର କାଏମ ରହିଛେ। ସିଆଡ଼େ ନିର୍ବାଚନକେ ନେଇକରି ପ୍ରାର୍ଥୀମାନଙ୍କର ତରଫୁ ପ୍ରଚାର ଅଭିଯାନ ଜୋରଦାର ହେଇଯାଇଛି। ଭୋଟରମାନଙ୍କର ବିଶ୍ୱାସ ଜିତବାର ଲାଗି ଜୋରଦାର ଚେଷ୍ଟା ଚଲେଇଛନ୍। ଉପନିର୍ବାଚନକେ ନେଇକରି ପ୍ରଶାସନ ତରଫୁ ଭିଲ୍ ତୟାରୀ ଜବର ଚାଲିଛେ। ଜିଲ୍ଲା ସଦ୍ଭାବନା ସଭାଗୃହନ ଆଏଜ୍ ନିର୍ବାଚନ ମାଇକ୍ରୋ ପର୍ଯ୍ୟବେକ୍ଷକମାନଙ୍କର ଗୁଟେ ତାଲିମ ଶିବିର ହେଇଯାଇଛି। ନିର୍ବାଚନକେ ନିର୍ଭୁଲ, ନିରପେକ୍ଷ ଆଉ ଅବାଧ କରବାର ଲାଗି ଦାୟିତ୍ୱଥି ଥିବାର ଅଧିକାରୀମାନକୁ ଇଥି ତାଲିମ ଦିଆଯାଇଛେ ବୋଲି ଜିଲ୍ଲାପାଳ ଆଉ ଜିଲ୍ଲା ନିର୍ବାଚନ ଅଧିକାରୀ ମଧୁସୂଦନ ଦାସ ସୂଚନା ଦେଇଛନ୍। ପର୍ଯ୍ୟାୟକ୍ରମେ ବିଭିନ୍ନ ବର୍ଗର ସରକାରୀ ଅଧିକାରୀମାନଙ୍କୁ ଆମେ ତାଲିମ ପ୍ରଦାନ କରୁଛୁ। ସେଇ କ୍ରମରେ ଆମେ ଆଜି ମାଇକ୍ରୋ ଅବଜର୍ଭରମାନଙ୍କୁ ତାଲିମ ପ୍ରଦାନ କଲୁ। ସେମାନଙ୍କର ଦାୟିତ୍ୱ କ'ଣ, ସେମାନେ ନିର୍ବାଚନ ସମୟରେ କ'ଣ କରିବେ, ପୁଙ୍ଖାନୁପୁଙ୍ଖ ଆଲୋଚନା ମାଧ୍ୟମରେ ଏବଂ ଇଣ୍ଟରାକ୍ଟିଭ୍ ୱେରେ ସେମାନଙ୍କୁ ଆମେ ବୁଝେଇଲୁ। ରାଏଜେ ଦାଏଲ୍ ଆଉ ତେଲବୀଜା ଚାଷ୍ ଲାଗି ରାଜ୍ୟ ସରକାରଙ୍କର ତରଫୁ ଆଏଜ୍ ରାଜ୍ୟସ୍ତରୀୟ ରବି ଅଭିଯାନ ସମ୍ମିଳନୀ ହେଇଯାଇଛେ। ଭୁବନେଶ୍ୱର କୃଷି ଭବନଠାନେ ହେଇଥିବାର ସମ୍ମିଳନୀକେ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଇ ସମାରୋହକେ ଉଦ୍ଘାଟନ କରିକରି କହିଛନ୍, ଆଲୁ ଆଉ ଦାଏଲ୍ ଉତ୍ପାଦନଥି ଓଡ଼ିଶା ଆତ୍ମନିର୍ଭର ହେବା। ଆଲୁ ଚାଷ୍ ଲାଗି 3 ଲାଖ୍ ମେଟ୍ରିକ୍ ଟନ୍ ବିହନ ଚାଷୀମାନକୁ ଯୁଗେଇ ଦିଆଯାଇଛି। ରାଜ୍ୟର ଭିନ୍ ଭିନ୍ ଜାଗାନ ଆଲୁ ମହଜୁଦ ରଖବାର୍ ଲାଗି 13ଟା ଶୀତଲ ଭଣ୍ଡାର କାମ ଭିଲ୍ ମୂଲ ହେଇଛେ। ଆଲୁ ଲାଗି ଓଡ଼ିଶାକେ ଆଉ ଅଲଗା ରାଜ୍ୟ ଉପରେ ନିର୍ଭର କରବାକେ ନାଇଁ ପଡ଼େ ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ବଳଭଦ୍ର ଜୈବିକ ଚାଷ ମିଶନ ଜରିଏ ଉତ୍ପାଦନ ହେଇଥିବାର ଚାଉଲ୍ ଥି ଆଏବା ଦିନେ ଶ୍ରୀକ୍ଷେତ୍ର ପୁରୀନ ରଥଯାତ୍ରା ଅବସରେ କୋଠ ଭୋଗ ତିଆର କରାଯିବା ବୋଲି କୃଷି ବିଭାଗ ପ୍ରମୁଖ ଶାସନ ସଚିବ ଆଉ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ କହିଛନ୍। ସେ କହିଛନ୍, ଶ୍ରୀ ଅନ୍ନ କାର୍ଯ୍ୟକ୍ରମ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ଜୈବିକ ଚାଷ କରାଯାଉଛେ। କଟକର ନିଆଲି ଆଉ କୋରାପୁଟନ ଜୈବିକ ଧାନ ଚାଷ କରାଯାଉଛେ ବୋଲି ଶ୍ରୀ ପାଢ଼ୀ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଛୁଆମାନକୁ ପୋଲିଓ ରୋଗନୁ ରକ୍ଷା କରବାର୍ ଲାଗି ଟିକାକରଣର ମହତ୍ତ୍ୱ ବାବଦେ ଲୁକ୍କୁ ସଚେତନ କରବାର୍ ଲାଗି ଆଏଜ୍ ବିଶ୍ୱ ପୋଲିଓ ଦିବସ ପାଲନ କରାଯାଉଛେ। ପହେଲା ପୋଲିଓ ଟିକା ବିକଶିତ କରିଥିବାର ବୈଜ୍ଞାନିକ ଡାକ୍ତର ଜୋନସ୍ ସକଙ୍କର ଜନମ ଦିନକେ ସୁରତା କରିକରି ରୋଟାରୀ ଇଣ୍ଟରନ୍ୟାସନାଲ ତରଫୁ ଅକ୍ଟୋବର 24 ତାରିଖ ଦିନ ବିଶ୍ୱ ପୋଲିଓ ଦିବସ ପାଲନ କରାଯାଉଛେ। ପୋଲିଓ ହେଉଛେ ଗୁଟେ ଭୂତାଣୁ ସଂକ୍ରାମକ ରୋଗ। 5 ବଛରନୁ କମ୍ ବୟସର ପିଲାମାନେ ଇଥି ବେଶୀ ସଂକ୍ରମିତ ହେସନ୍। ଇ ବଛର ଇ ଦିବସର ବାର୍ତ୍ତା ହେଉଛେ, ସବୁଠାନେ ଫି ଛୁଆଙ୍କୁ ପୋଲିଓ ବୁନ୍ଦା ଖୁଏଇକରି ପୋଲିଓକେ ଶେଷ କର୍ମା। ଇ ଅବସରେ କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରୀ ଜଗତ ପ୍ରକାଶ ନଡ୍ଡା କହିଛନ୍, ପୋଲିଓ ଦିବସ ପାଲନ କରବାର ସହିତେ ଆମେ ପୋଲିଓକେ ହରାବାର ଦିଗେ ନେଇଥିବାର ପଦକ୍ଷେପକେ ସୋର ପକାମା। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ପୋଲିଓ ନିରାକରଣ ସହିତେ ପୋଲିଓ ରୋଗନୁ ସବୁ ଛୁଆକୁ ବଞ୍ଚାବାର ଲାଗି ସଭେ ମିଶିକରି କାମ କରବାର୍କେ ଆହ୍ୱାନ ଦେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପୋଲିଓ ମୁକ୍ତ ବିଶ୍ୱ ଗଠନ ଦିଗେ ସମକର ସହଯୋଗ କାମନା କରିଛନ୍। ରାଜ୍ୟର ଉଚ୍ଚ ଶିକ୍ଷାନୁଷ୍ଠାନମାନକେ ଖୁବ୍ ଜଲଦି ସ୍ଥାୟୀ ଅଧ୍ୟାପକ ନିଯୁକ୍ତି ହେବେ ବୋଲି ଉଚ୍ଚ ଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଇ ବାବଦେ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍, ସ୍ଥାୟୀ ଅଧ୍ୟାପକ ନିଯୁକ୍ତି ଲାଗି ପ୍ରକ୍ରିୟା ମୁହ୍ଲେଇ ଯାଇଛେ। ଅବସର ନେଇଥିବା ଅଧ୍ୟାପକମାନକୁ ଆଘନୁ ଅନୁଦାନ ପାଇଥିବାର କଲେଜମାନକେ ଶିକ୍ଷାଦାନ ଲାଗି ନିଯୁକ୍ତି କରାଯିବା। 488 ଆଉ 662 ବର୍ଗର ସରକାରୀ ଅନୁଦାନ ପାଇଥିବା କଲେଜମାନକେ ଇ ଅଧ୍ୟାପକମାନେ ଶିକ୍ଷାଦାନ କରବେ। ଇଚ୍ଛୁକ ଆଘର ଅଧ୍ୟାପକମାନେ ଆଏବା 31 ତାରିଖ ତକ୍ HIMS portal ଥି ଆବେଦନ କରିପାରବେ ବୋଲି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। ଭୁବନେଶ୍ୱର ଠାନେ ଥିବା ରାଜ୍ୟ ପୁଲିସ ଭବନନ ମାନବ ଚୋରାଚାଲାଣ ବାବଦ ଗୁଟେ ରାଜ୍ୟସ୍ତରୀୟ ସମ୍ମିଳନୀ ହେଇଯାଇଛେ। ସମ୍ମିଳନୀକେ ଆରକ୍ଷୀ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ ଉଦ୍ଘାଟନ କରିକରି ଏଛନିର୍ ସମାଜ ଥି ମାନବ ଚାଲାଣ ଖାଲି ଓଡ଼ିଶା ଲାଗି ନୁହେଁ, ସାରା ଦେଶ ଲାଗି ଚିନ୍ତାର ବିଷୟ ହେଇଛେ ବୋଲି କହିଛନ୍। ଇତାକେ ରୋକବାର୍ ଲାଗି ପୁଲିସ ସହିତେ ଭିନ୍ ଭିନ୍ ବିଭାଗ ମିଶିକରି କାମ କରବାର୍କେ ପଡ଼ବା ବୋଲି ଶ୍ରୀ ଖୁରାନିଆ କହିଛନ୍। ନଭେମ୍ବର 10 ଆଉ 11 ତାରିଖ 2 ଦିନ ତକ୍ ଭୁବନେଶ୍ୱରନ ମଡ଼ିଆ ଦିବସ ସମାରୋହ ଆୟୋଜନ କରାଯାଉଛେ। ସମାରୋହ ଥି କେନ୍ଦ୍ର କୃଷି ମନ୍ତ୍ରୀ ଶିବରାଜ ସିଂ ଯୋଗ ଦେବେ ବୋଲି ଉପମୁଖ୍ୟମନ୍ତ୍ରୀ ଆଉ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ସୂଚନା ଦେଇଛନ୍। ଭୁବନେଶ୍ୱର ରାଜ୍ୟ ଶ୍ରମ ପ୍ରତିଷ୍ଠାନ ସମ୍ମିଳନୀ କକ୍ଷନ କାରଖାନାମାନକେ ସୁରକ୍ଷା ଆଉ ଗୁଣବତ୍ତା ଆଧାରିତ Refresher Course in First Aid ଶୀର୍ଷକ ଗୁଟେ ରାଜ୍ୟସ୍ତରୀୟ ତାଲିମ କର୍ମଶାଳା ହେଇଯାଇଛେ। କାରଖାନା ଆଉ ବ୍ରଏଲର ନିର୍ଦ୍ଦେଶାଳୟର ସୁରକ୍ଷା ଉପନିର୍ଦ୍ଦେଶକ ଡକ୍ଟର ମଳୟ କୁମାର ପ୍ରଧାନ ଯୋଗ ଦେଇକରି କାରଖାନାମାନକେ କର୍ମଚାରୀମାନକର ସ୍ୱାସ୍ଥ୍ୟ ଆଉ ସୁରକ୍ଷାକେ ଅଗ୍ରାଧିକାର ଦେବାର ଉପରେ ଜୋର ଦେଇଛନ୍। ଘରୋଇ ହିଂସା ପ୍ରତିରୋଧ ଆଉ ପୀଡ଼ିତାଙ୍କର ସୁରକ୍ଷା ବାବଦେ ଲୁକ୍କୁ ସଚେତନ କରବାର ଲକ୍ଷ୍ୟ ଥି କଳାହାଣ୍ଡି ଜିଲ୍ଲା ସମାଜ କଲ୍ୟାଣ କାର୍ଯ୍ୟାଳୟ ତରଫୁ ଭବାନୀପାଟଣାନ ଗୁଟେ ତାଲିମ କର୍ମଶାଳା ହେଇଯାଇଛେ। ଶିବିର ଥି ଘରୋଇ ହିଂସା ନିବାରଣ ଅଧିନିୟମ 2005, ପୀଡ଼ିତାଙ୍କର ଲାଗି ଥିବାର ସହାୟତା, ପରାମର୍ଶ ପ୍ରକ୍ରିୟା ବାବଦେ ଆଲୋଚନା କରାଯାଇଥିଲା। ବଙ୍ଗୋପସାଗରନ ହେଇଥିବାର ଘୂର୍ଣ୍ଣିବଳୟ ଆଏଜ୍ ଲଘୁଚାପ ଥି ବଦଲିଛେ। ଆଏବା ସୋମବାର ଦିନ ତକ୍ ଇଟା ବାତ୍ୟା ରୂପ ନେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଇତାର ବଲେ ରାଇଜେ ଆଏବା 7 ଦିନ ତକ୍ ବର୍ଷା ଲାଗି ରହେବା। 28 ଆଉ 29 ତାରିଖ ଜବର ବର୍ଷା ସାଙ୍ଗେ ଝଡ଼ ତୋଫାନ ଭିଲ୍ ହେବା। ଘଣ୍ଟାକ 60 ନୁ 70 କିଲୋମିଟର ବେଗ୍ ଥି ପବନ ବୁହିପାରେ ବୋଲି ପାଣିପାଗ କେନ୍ଦ୍ର ମୁଖ୍ୟ ବୈଜ୍ଞାନିକ ଡକ୍ଟର ମନୋରମା ମହାନ୍ତି କହିଛନ୍। ଆଜି ଦେଖିବା, ଆଗାମୀ 3 ଦିନ ପାଇଁ ବିଶେଷ ବର୍ଷା ନାହିଁ, କିନ୍ତୁ ବର୍ଷା କାଁ ଭାଁ ସ୍ଥାନରେ କିମ୍ବା ଗୋଟେ କିମ୍ବା ଦୁଇଟା ସ୍ଥାନରେ ବର୍ଷା ସହିତ ବିଜୁଳି, ଘଡ଼ଘଡ଼ି ଏବଂ ଝଟକା ପବନ ହେବାର ସମ୍ଭାବନା ରହିଛି। 24 ତାରିଖ, 25 ତାରିଖ, 26 ତାରିଖରେ ବର୍ଷା ମୋଷ୍ଟଲି ଆମର ମ୍ୟାପ୍ ବି ଦିଆଯାଇଛି। ଜିଲ୍ଲାରେ ଗୋଟେ କିମ୍ବା ଦୁଇଟା ସ୍ଥାନରେ ହାଲକାରୁ ମଧ୍ୟମ ବର୍ଷା ସହିତ ବିଜୁଳି, ଘଡ଼ଘଡ଼ି, ଝଟକା ପବନ 30ରୁ 40 କିଲୋମିଟର ପର ଆୱାରରେ ରହିବାର ସମ୍ଭାବନା ରହିଛି। 27 ତାରିଖ, 28 ତାରିଖ ଆଉ 29 ତାରିଖରେ ପ୍ରବଳ ବର୍ଷା ହେବାର ସମ୍ଭାବନା ରହିଛି। ପ୍ରବଳରୁ ଅତି ପ୍ରବଳ ବର୍ଷା ବି ହେଇପାରେ। ଶେଷେ ମୁଖିଆ ଖବର ଫେର୍ ଘାଏ। ଜୁଆନ ବର୍ଗର ସପନ ସାକାର କରବାର ଦିଗେ ରୋଜଗାର ମେଲା ଗୁଟେ ବରକସ୍ ଜରିଆ, କହେଲେ ପ୍ରଧାନମନ୍ତ୍ରୀ। 17 ନମ୍ବର ରୋଜଗାର ମେଲା ଥି ବାଣ୍ଟିଲେ 51,000 ନୁ ଅଧିକା ନିଯୁକ୍ତି ପତ୍ର। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏଜ୍ ଥିଲା ନାମାଙ୍କନ ପ୍ରତ୍ୟାହାରର ଶେଷ ଦିନ, 14 ଜଣଙ୍କର ପ୍ରାର୍ଥୀପତ୍ର କାଏମ। ପୋଲିଓ ରୋଗ ବାବଦେ ଲୁକ୍କୁ ସଚେତନ କରବାର ଲାଗି ଆଏଜ୍ ପାଲନ ହେଉଛେ ବିଶ୍ୱ ପୋଲିଓ ଦିବସ। ଆଉର୍ ବଙ୍ଗୋପସାଗରନ ଆଏବା ସୋମବାର ଦିନ ବାତ୍ୟା ଥି ବଦଲିବା ଅବପାତ। ଆଏବା 7 ଦିନ ତକ୍ ରାଇଜେ ଧୁକାଗଡ୍ଡି ସହିତ ଲାଗି ରହେବା ଜବର ବର୍ଷା। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।